ମତେ ଗିଫ୍ଟ ଦେବେ ଆଇଫୋନ୍। ଜୁହାର, ଜୟ ମା ସମଲେଇ, ଆଉ ଗୁଟେ ନୂଆ ଭିଡିଓକେ ସ୍ୱାଗତ। ତ ଥମ୍ବନେଲ୍ ଦେଖିକରି ଜାନି ପାରଥିବେ, ତ ବହୁତ ଇଣ୍ଟରେଷ୍ଟିଂ ହେବା, କଣ୍ଟିନ୍ୟୁ ଦେଖୁଥିବେ। ଭିଡିଓ ଭଲ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଜାମ୍ ଜାମ୍ ଇଲେକ୍ଟ୍ରୋନିକ୍ ସପ୍ ଗିଫ୍ଟ ଦଉଛେ। ତ ଯେନ୍ ଛୋଟା ଭାଇ, ବଡ଼ା ଭାଇ ଦୁଇଟା ଅଛନ୍, ତ ସେମାନେ ଗିଫ୍ଟ ଦଉଛନ୍। ତ ଭିଡିଓକେ କଣ୍ଟିନ୍ୟୁ ଦେଖୁନ୍ ଆଉ ବୁଝି ପାରବେ। ଗିଫ୍ଟ କାଏଁଥିର୍ ଲାଗି ଦଉଛନ୍, ଆପଣମାନକେ ବୁଝେଇ ଦଉଛେଁ। ତ ଇହାଦେ 2025 ଗଲା ପରେ 2026 ଆସୁଛେ। ତ ନୂଆ ନୂଆ ଭିଡିଓ ମାନେ ଅପଲୋଡ୍ କରସନ୍, ଆଉ ସେଟା ସେନ କହେସନ୍ କି ଯେ ଇନ ସେୟାର କର, ଲାଇକ୍ କର, ଏନ୍ତା ନୂଆ ନୂଆ ଷ୍ଟାଇଲରେ ଫଣ୍ଟ ଲେଖ। ତ ନୂଆ ବର୍ଷ 2026 ଆସୁଛେ, 2026 ଲାଗି ଆପଣମାନକେ ଜଣେଇ ଦଉଛେଁ। ତ ସତର୍କରେ ରହେବେ। ତ ଆପଣମାନକେ ଜଣାବାର୍ ଲାଗି ମୁଇଁ ଚାହୁଁଛେଁ। ତ ସେମାନେ କାଣା ସତେ ଗିଫ୍ଟ ଦଉଛନ୍ କେଁ? ମତେ ଗିଫ୍ଟ ମିଲବା ଜାମ୍ ଜାମ୍ ଇଲେକ୍ଟ୍ରୋନିକ୍ ସପ୍ ତରଫରୁ। ସେ ଛୋଟା ଭାଇ, ବଡ଼ା ଭାଇ ଯେନ୍ ଦୁଇ ଭାଇ ଅଛନ୍, ତ ଆଇଫୋନ୍ 14 ପ୍ରୋ ମ୍ୟାକ୍ସ। କାଣା ବିଶ୍ୱାସ ଲାଗୁଛେ କେଁ? ସତ୍ କଥାଟା କହି ଦଉଛେଁ, ଆପଣମାନକେ ଜଣାବାର୍ ଲାଗି ମୁଇଁ ଚାହୁଁଛେଁ। ତ ସତେ ଇଟା କାଣା ଗିଫ୍ଟ ମିଲବା କେଁ? ଶଳା ଏଡ଼େ ଅନ୍ୟାୟକାରୀ ପଡ଼ାଥି ଅଛନ୍ ଯେ, ଓହୋ ହୋ ହୋ। କେନ୍ତା କରବା କଥା ହେନ୍ତା ଲୋକ୍? ବିଶ୍ୱାସ ବି ନି କରୁଥିବେ। ତ ଦେଖୁନ୍, ଆଉ ସେମାନେ କାଣା କରସନ୍, ତ ହ୍ୱାଟ୍ସଆପ୍ରେ କଲ୍ କରସନ୍, ହ୍ୱାଟ୍ସଆପ୍ରେ କଲ୍ କରବାର୍ ଲାଗି ନମ୍ବର ଦେସନ୍, ସେ ହ୍ୱାଟ୍ସଆପ୍ରେ କଲ୍ କରବ। ହ୍ୱାଟ୍ସଆପ୍ରେ କଲ୍ କଲା ପରେ ଡକୁମେଣ୍ଟ ଲାଗ୍ବା, ଡକୁମେଣ୍ଟ କହେବେ, ଡକୁମେଣ୍ଟ ଯେନ୍ଟା ଆଧାର କାର୍ଡ, ଇଟା ଯେନ୍ ଆଧାର କାର୍ଡ ମାଗବେ, ଆଧାର କାର୍ଡ ପହେଲା ଦେବେ। ଆଧାର କାର୍ଡ ଦେଲା ପରେ ହେତକର୍ ତାର୍ ପରେ ଗିଫ୍ଟ ବକ୍ସ ଦେଖାବେ, ଗିଫ୍ଟ ବକ୍ସ ଦେଖାବେ। ତାର୍ ପରେ ଇଟା କେଁ ତମର୍ ବକ୍ସ ବଲବେ, ସେଥି ବହୁତ ପ୍ରକାରର୍ ସାମାନ ଥିବା, ଆଇଫୋନ୍, ଏଟା ବହୁତ ପ୍ରକାରର୍ ଆଇଫୋନ୍ ମାନେ ଥିବା। ତ ସେଟା ଆପଣମାନକେ ଲାଲଚ ଦେଖଉଛନ୍। କାଣା ବିଶ୍ୱାସ ଲାଗୁଛେ କେଁ? ତାର୍ ପରେ କାଣା କରବେ, ଏଟା, ହଁ, ଇଟା ଓକେ କରବ ବୋଇଲେ, ତାର୍ ପରେ, ହଁ, ଇଟା ବୋଇଲେ, ତ ପଇସା ପଠେଇ ଦିଅ, 2-3 ହଜାର ଟଙ୍କା ବୋଲବେ। ପଇସା ପଠେଇ ଦିଅ 2-3 ହଜାର ଟଙ୍କା ବୋଲବେ। ତ କେତେ ଦିନ ଲାଗ୍ବା ବୋଲବେ। ତ କେତେ ଦିନ ପରେ ସେମାନେ ପଠେଇଦେବେ। କାଣା ବିଶ୍ୱାସ ଲାଗୁଛେ କେଁ? ନୂଆ ନୂଆ ଫଣ୍ଟ ଷ୍ଟାଇଲ୍ ଲେଖବ, ତ ସେମାନକେ ଯଦି ପସନ୍ଦ ଲାଗଲା, 2026 ଆସୁଛେ, 2026ର ନ୍ୟୁ ଇୟର୍ ଭିଡିଓ ବନାବେ, 2026ର ତ ନୂଆ ଷ୍ଟାଇଲରେ ଫଣ୍ଟରେ ଲେଖବ, ସେମାନକେ ଯଦି ପସନ୍ଦ ହେଲା ବୋଇଲେ ତମକେ ମେସେଜ୍ କରବେ, ମେସେଜ୍ କରବେ ଆରୁ ସେଟା ନମ୍ବର ଦେବେ ହ୍ୱାଟ୍ସଆପ୍ରେ। ତାର୍ ପରେ ଏଟା କଲ୍ କରବ, କଲ୍ କଲା ପରେ ଡକୁମେଣ୍ଟ ପଚରା ହେବା, ଡକୁମେଣ୍ଟ ମାଗବା, ଆଧାର କାର୍ଡ। ତ ଆଧାର କାର୍ଡ ଦେଲା ପରେ ସେଟା ବକ୍ସ ଦେଖାବେ, ବକ୍ସରେ ଆଇଫୋନ୍ ଇଟା ମାନେ ଥିବା, ସେ ବକ୍ସ ଦେଖବ। ତାର୍ ପରେ ହଁ, ଇଟା ବୋଇଲେ ହେତକର୍, ତାର୍ ପରେ ହେତକର୍ କାଁ କରବେ, ପଇସା ପଠେଇ ଦେ ବୋଲବେ, ପଇସା ପଠେଇ ଦେ ବୋଲବେ, 2-3 ହଜାର ଟଙ୍କା ପଠେଇ ଦେ ବୋଲବେ। ତ 7 ଦିନ ଲାଗ୍ବା ବୋଲବେ। ଆପଣମାନକେ ବିଶ୍ୱାସ ଲାଗୁଛେ କେଁ? ଯଦି ପଠେଇଦେଲ ବୋଇଲେ କେନ୍ତା ହେବା? ସେ 2-3 ହଜାର ଟଙ୍କା ଲସ୍ରେ ରହେବେ କି ଲାଭରେ ରହେବେ? ଯଦି ନି ଦେଲା ବୋଇଲେ କେନ୍ତା ହେବା? ଆଇଫୋନ୍ ଗୁଟେ ବିଶ୍ୱାସ ଲାଗୁଛେ କେଁ ତମକେ 2-3 ହଜାରରେ ପଠେଇ ଦେବାର୍ ଲାଗି? ସେଟା ଫେର୍ 7 ଦିନ ଲାଗ୍ବା ବୋଲିକରି କହୁଛେ। ଆଇଫୋନ୍ ଗୁଟେ 2-3 ହଜାର ଟଙ୍କା ଦେବ ଯେ ଦେବା କେଁ? ବିଶ୍ୱାସ ଲାଗୁଛେ କେଁ? ଜାମ୍ ଜାମ୍ ଇଲେକ୍ଟ୍ରୋନିକ୍ ସପ୍, ଆପଣମାନକେ ବିଶ୍ୱାସ ଲାଗୁଛେ କେଁ? ତ ସତର୍କ ହେଇଯାଉନ୍। ତ ଇମାନେ ଏନ୍ତା ଫ୍ରଡ୍ କରୁଛନ୍, ନୂଆ ନୂଆ ଫେସବୁକ୍, ହ୍ୱାଟ୍ସଅପ୍, ଇ ନୂଆ ନୂଆ ପେଜ୍ ମାନେ ଖୁଲୁଛନ୍, ଆଉ ସୋସିଆଲ୍ ମିଡ଼ିଆରେ ଇଟା ଫଲୋଅର୍ସ ବଢ଼ାବାର୍ ଲାଗି ଇମାନେ ଫ୍ରଡ୍ କରୁଛନ୍, ପଇସା ଘିଚୁଛନ୍। ଆଉ ସେ ଦୁଇ ଭାଇ ନି ଥିଲେ ବି ଅନ୍ୟ ତାଙ୍କର୍ ଗେଙ୍ଗ ଅଛନ୍, ସେମାନେ ଇଟା ପଇସା ଖାଇବାର୍ ପ୍ଲାନ୍ କରୁଛନ୍, ଆଉ ଏନ୍ତା ଫ୍ରଡ୍ କରୁଛନ୍, ପଇସା ଏନ୍ତା ଏନ୍ତା କରି ଲୁଟୁଛନ୍। ସେମାନେ ଏନ୍ତା କାମ୍ ମାନେ କରୁଛନ୍, ଏନ୍ତା ନୂଆ ନୂଆ ଷ୍ଟାଇଲରେ ଫଣ୍ଟରେ ଲେଖ ବୋଲିକରି ନୂଆ ନୂଆ ପେଜ୍ ଖୁଲବେ, ଆଉ ଏନ୍ତା ଫଲୋଅର୍ସ ବଢ଼ାବେ, ଆଉ ଏନ୍ତା ଫ୍ରଡ୍ କରୁଛନ୍, ପଇସା ମାଗବେ, ପଇସା 2-3 ହଜାର ଟଙ୍କା ଯଦି ପଠେଇଦେଲ ବୋଇଲେ, ଯଦି ସେଥି ଆରୁ ଟ୍ୟାକ୍ସ ଲାଗୁଛେ ବୋଇଲେ କେନ୍ତା କରବ? ଆରୁ ଟ୍ୟାକ୍ସ ଲାଗୁଛେ ବୋଇଲେ ସେତେବେଲେ ଆର୍ ପଠେଇଦେ, ଆର୍ ଦେବ, ଆଇଫୋନ୍ ମିଲବା ନା? କାଁ କାଁ ଗିଫ୍ଟ ମିଲବା ଯେ ସେଥି ଫେର୍ ସ୍କ୍ରିନସଟ୍ ମୁଇଁ ଦେଖେଇ ଦଉଛେଁ, ଦେଖ। ତ ଆପଣମାନକେ ବିଶ୍ୱାସ ଲାଗୁଛେ କେଁ? ତ ସତର୍କ ହେଇଯାଉନ୍, ଆଉ ଇମାନକେ ବିଶ୍ୱାସ ନି କରୁନ୍। ଆଉ ଭିଡିଓଟା କେନ୍ତା ଲାଗଲା ଯେ ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ, ଆଉ ସମକର୍ ଠାନ୍କେ ସେୟାର କରବେ। ତ ଇ ଭିଡିଓ ଏଥିର୍ ଲାଗି ମୁଇଁ ବନାବାର ଥିଲା। ମୁଇଁ କାଣା କି 2025ରେ ହାପି ନ୍ୟୁ ଇୟର୍ ବୋଲିକରି ଲେଖିଥିନି, ହାପି ନ୍ୟୁ ଇୟର୍ ବୋଲିକରି ଭିଡିଓ ଗୁଟେ ବନାସତ୍। ତ ସେନ ମୁଇଁ ଗୁଟେ ଫେସବୁକ୍ ମେସେଜ୍ରେ ହାପି ନ୍ୟୁ ଇୟର୍ ବୋଲିକରି ନୂଆ ଷ୍ଟାଇଲ୍ରେ ଲେଖ୍ନି। ତାର୍ପରେ ମତେ ମେସେଜ୍ କଲେ। ରହୁଛେଁ, ଜୁହାର, ଜୟ ମା ସମଲେଇ।